ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ସ୍ମିତା ମିଶ୍ର, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ବ୍ଲଗ୍ ପ୍ରାନ୍ସକେ। ଆଉ ଫ୍ରେଣ୍ଡସ୍, ଇ ଇନିସିଆଲ ଭିଡିଓଟା ମୁଇଁ ମାନେ ବନେଇଥିଲି, କିନ୍ତୁ ବ୍ୟାକଗ୍ରାଉଣ୍ଡ ସାଉଣ୍ଡ ବହୁତଟେ ଆସ୍ଲା, ବାକି ଘରକନା ଚାଲିଛେ, ଆଉ ଛୁଆମାନେ ରଡୁଥିଲେ ବୋଲିକରି ଭଏସ୍ ଓଭର ଦେଇ ଦଉଛେଁ। ତ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ରେ ମୋର୍ ଭ୍ୟୁଅର୍ ମାନଙ୍କର କୋଶ୍ଚିନ୍ ଥିଲା ଯେ ମାନେ ଚାଉଲ୍ ବରାର ରେସିପି ମାଗିଥିଲେ ଜଣେ, ଆଉ ଜଣେ ପଚରେଇଥିଲେ ମାନେ ଛୁଆ ଯଦି ଆପଣଙ୍କର ଯେହେତୁ ଛୋଟ୍ ଅଛେ, ତ ଆପଣଙ୍କର ଫୁଡ୍ ହ୍ୟାବିଟ୍ କାଣା ଅଛେ ସେଟା ସେୟାର କରବେ ବୋଲି। ତ ମୁଇଁ ମାନେ 6 ମନ୍ଥ ହେବାର୍ ତକ୍ ବେବିକେ ଫୁଡ୍ ହ୍ୟାବିଟ୍ କେନ୍ତା ରହେବାର୍ କଥା ସେଟା ଇ ବ୍ଲଗ୍ରେ ସେୟାର କରିଛେଁ, ଚାଉଲ୍ ବରାର ରେସିପି ବି ଦେଇଛେଁ। ଆପଣମାନେ ବ୍ଲଗ୍କେ ଲାଷ୍ଟ ତକ୍ ଦେଖୁନ୍, ସ୍କିପ୍ ନାଇଁ କରବେ। ଆଉ ଆହୁରି ବି ମାନେ ଇଣ୍ଟରେଷ୍ଟିଂ ପାର୍ଟ ଇଥିରେ ଅଛେ, ଯେନ୍ଟା କି ଆପଣମାନଙ୍କର ଲାଗି ସରପ୍ରାଇଜ୍ ରହେଲା, ବ୍ଲଗ୍କେ ଦେଖଲେ ଆପଣମାନେ ଜାନବେ। ତାହେଲେ ଫ୍ରେଣ୍ଡସ୍, ମୋର୍ ବ୍ଲଗିଂ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ, ତାହେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ। ଆଉ ସବସ୍କ୍ରିପସନ୍ ବଟନ୍ ପାଖେ ଯେନ୍ ରହୁଛେ ବେଲ୍ ଆଇକନ୍, ତାହାକେ ଅଲ୍ରେ ପ୍ରେସ୍ କରିଦେବେ, ଯାହାଦ୍ୱାରା କି ମୋର୍ ଯେତେ ଭିଡିଓ ଅପଲୋଡ୍ ହେବା, ତାର୍ ନୋଟିଫିକେସନ୍ ମାନେ ଆପଣମାନଙ୍କର ପାସ୍କେ ଜଲ୍ଦିରୁ ଜଲ୍ଦି ପହଞ୍ଚିଯିବା। ତାହେଲେ ଫ୍ରେଣ୍ଡସ୍, ଚାଲୁନ୍ ବ୍ଲଗ୍କେ କଣ୍ଟିନ୍ୟୁ କର୍ମା। ତ ଫ୍ରେଣ୍ଡସ୍, ଦେଖୁନ୍, ମାନେ ଆପଣମାନଙ୍କର ଭିତରୁ ଜଣେ ମାନେ ମୋର୍ ଭ୍ୟୁଅର୍ ମତେ ଚାଉଲ୍ ବରାର ରେସିପି ମାଗିଥିଲେ। ମୋର୍ ପ୍ରିଭିୟସ୍ ଗୁଟେ ବ୍ଲଗ୍ରେ ଚାଉଲ୍ ବରା, ଚଟନି, ଚନା ଝୋଲ୍ ସବୁଥର ରେସିପି ମୁଇଁ ସେୟାର କରିଥିଲି। ତ କିନ୍ତୁ ଇଟା ଫେର୍ ବନଉଛେଁ ଚାଉଲ୍ ବରା ବୋଲିକରି ସେୟାର କରିଦେସି ରେସିପିଟା ବୋଲିକରି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ କିନ୍ତୁ ପ୍ରାକ୍ଟିକାଲି ସବୁ ଜିନିଷ ନାଇଁ ଦେଖେଇ କରି ମୁଇଁ ଆପଣମାନଙ୍କୁ କହିଦଉଛେଁ ରେସିପି। ତ ଶୁନୁନ୍, ଚାଉଲ୍ ବରା ବନାବାର୍ ଲାଗି ହେଲେ ଉଷୁନା ଚାଉଲ୍ ନେମା ଆଉ ବିରି ନେମା। ଆଉ ଯଦି ଖରା ମାସ୍ ହେଇଛେ ବେଲେ ଦରକାର୍ ନାଇଁ, ଆର୍ ଯଦି ଶୀତ୍ ମାସ୍ ଯଦି ଆପଣ କରୁଛନ୍, ତାହେଲେ ଟିକେ ବାଗିର୍ ମେଥି ନେମା, ଟିକେ ବାଗିର୍, ଏକଦମ୍ ଏକଦମ୍ କମ୍ ବୋଇଲେ ଯେନ୍ତା କି ମାନେ 1 ଟିସ୍ପୁନ୍ ବାଗିର୍ ମେଥି ନେମା। ତ ଚାଉଲ୍ର ପରିମାଣ ଆମେ କେତେ ନେମା? ଚାଉଲ୍ର ପରିମାଣ ନେମା ଆମେ, ମାନେ ଯଦି ମାନେ ଅଡ଼େ ଚାଉଲ୍ ନଉଛନ୍ ବୋଇଲେ ଆପଣମାନେ ସେଥିରେ ଲଗାବେ ମାନେ ପାଏ ବାଗିର୍, ପାଏ ପାଖାପାଖି ବିରି, ବେଶୀ ନାଇଁ, ପାଏ ପାଖାପାଖି ବିରି ପଡ଼ବା, ନାହେଲେ ବେଶୀ ସ୍ପଞ୍ଜି ହେଇଯାଏସି ଆର୍ କଡ଼ମଡ଼ କମ୍ କରସି। ତ ସେଟାକେ ଆମେ କାଁ କର୍ମା, ବାଟିକରି ଦେମା। ଯଦି ଶୀତ୍ ମାସ୍ ହଉଛେ, ମେଥି ଟିକେ ପକେଇକରି ବତରାମା ସେଟାକେ, 4 ଘଣ୍ଟା ବତରେଇ ଦେଇ ସାରିଲା ପରେ ତାପରେ ସେଟାକେ ବାଟି ଦେମା। ବାଟି ସାରିଲା ପରେ ସେ ପିଠଉକେ ଆମେ ରାତିରେ ରଖିଦେମା ବାସି ବେଲେ ବହୁତ ଭଲ୍ ହେସି। ଆଉ ଫ୍ରେଶ୍ ପିଠଉରେ ଟିକେ ହେତେ ଭଲ୍ ନି ହୁଏ, ତ ହେଥିର୍ଲାଗି ରାତିରେ ବାସି ରଖବାରଟା ଭଲ୍ ଆଏ। ତ ଦେଖୁନ୍, ପ୍ରିୟୁ କାନ୍ଦୁଛେ, ତ ମୁଇଁ ଟିକେ ଦେଖସି ଫ୍ରେଣ୍ଡସ୍, ଫେର୍ ଏଡିଟିଂ କର୍ମା। ତ ଫ୍ରେଣ୍ଡସ୍ ମାନେ ଦେଖୁନ୍, ମାନେ ଚାଉଲ୍କେ ବାଟି କରି ସେଟାକେ ଯଦି ଗୁଟେ ନାଇଟ୍ ଯଦି ରଖିଦେବେ, ଗୁଟେ ରାତି ଯଦି ରଖିଦେବେ, ତାହେଲେ ବରାଟା ବହୁତ ଭଲ୍ ବନସି। ଆଉ ମାନେ ଫ୍ରେଶ୍ ପିଠଉରେ ବନାଲେ ହେତେ ଖାସ୍ ନାଇଁ ହୁଏ, ସେଥିର୍ଲାଗି ବାଟି କରି ଆଘର୍ ଦିନୁ ରଖିଦେବାରଟା ଭଲ୍ ଆଏ। ତ ପିଠଉ ରଖିଦେଇ ସାରିଲା ପରେ ତାପରେ ଆପଣମାନେ କାଁ କରିବେ, ଯଦି ଖରା ମାସ୍ ହେଇଛେ ଫ୍ରିଜ୍ ଭିତରେ ବି ଭରିଦେଲେ ଚଲବା। ତାପରେ ଏଇଟା ଦେଖୁନ୍, ମୁଇଁ ଚଟନି ବନେଇଥିଲି। ତ ଚଟନି ଆପଣମାନଙ୍କୁ କହୁଛେ, ମୁଇଁ ଟମାଟୋ, ଯେନ୍ କାଣା କି ଆମର ପୁଦିନା ପତର୍ ଆଉ ଯେ ରସୁନ୍ ଆଉ ଅଦାର ଚଟନି ବନେଇଥିଲି କଞ୍ଚା ମିର୍ଚା ଦେଇକରି। କିନ୍ତୁ ମାନେ ଇଥିରେ ମାନେ ଟମାଟୋ ଚଟନି ସାଙ୍ଗେ ସାଙ୍ଗେ ଚାଉଲ୍ ବରାର ମାନେ ଚନା ଝୋଲ୍ ଟିକେ ହେଲେ ବି ବହୁତ ଭଲ୍ ଲାଗ୍ସି, ଯେନ୍ଟା କି ସବୁବେଲେ ପସିବୁଲ୍ ନି ହେଇପାରେ, ବନେଇ ନି ହୁଏ। ତାପରେ ଖରା ମାସେ ତ ଟିକେ ପ୍ରୋବ୍ଲେମ୍ ହେସି ବି, କେନ୍ତା ବେଲେ ଚନା ଚୁନି ରାତିରୁ ବତରେଇକି ରଖ୍ବେ, କେତେବେଲେ ବାସି ହେଇଯାଏସି ଆଉ କେଭେ ଭଲ୍ ରହେସି, ହେଥିର୍ଲାଗି ଆମେ ନାଇଁ ବନେଇ। ଆର୍ ଟାଇମ୍ ବି ନି ହେବାର୍ ଛୋଟ୍ ଛୋଟ୍ ଛୁଆମାନଙ୍କର୍ ଲାଗି ବୋଲିକରି ଯେନ୍ଟା ଯେତେବେଲେ ପସିବୁଲ୍ ହେଇପାରୁଛେ କରୁଛୁଁ। ତ ଦେଖୁନ୍, ତ ମୁଇଁ ଯେନ୍ ଆପଣମାନଙ୍କୁ କହିଲି ପିଠଉ ବନେଇକି ରଖିଥିବେ, ଆଉ ଯେତେବେଲେ ବି ମାନେ ଆପଣ କରୁଛନ୍, ତ ସେ ପିଠଉକେ ଟିକେ ଭଲ୍ କରି ଫେଣି କରି ସେଥିରେ ଆପଣମାନେ ସୁଢ଼ା ଟିକେ, ଲୁଣ ଟିକେ ଦେବେ। ଆଉ ସେଥିରେ ମୁଇଁ ମୋର୍ କଥା କହୁଛେ, ମୁଇଁ ଅଧା ଲୋକ୍ ଧନିଆ ପତର୍ ଆଉ ଅଦା ରସୁନ୍ କୁଟା ଆଉ ଜୁଆଣି ଏନ୍ତା ସବୁ ଦେଇକରି କରସନ୍। ମୁଇଁ ଧନିଆ ପତର୍ ଥିବା ତ ଥିବା, ନାହେଲେ ମୁଇଁ କସୁରୀ ମେଥି ବି ପକାସି ଆଉ ଚାଉଲ୍ ବରା ବନାସି। ଆଉ ଦରକାର୍ ପଡ଼ଲେ ଆପଣ ମେର୍ସିଙ୍ଗା ପତର୍କେ ବି ଛୋଟ୍ ଛୋଟ୍ କରି କାଟି କରି ଯଦି ପକେଇ କରି ଚାଉଲ୍ ବରା ଛାନବେ ବେଲେ ବଢ଼ିଆ ହେସି। କିନ୍ତୁ ସେଥିରେ ସୁଢ଼ା ଟିକେ ବାଗି ନିହାତି ଦେବେ, ଆଉ ଅଦା ରସୁନ୍ ଆଉ କଞ୍ଚା ମିର୍ଚାର ପେଷ୍ଟ ହଉ କି ମାନେ ଛେଚି କରି ଦେଲେ ବେଶୀ ଟେଷ୍ଟି ଲାଗ୍ସି। ଏନ୍ତା ବନେଇକରି ଭଲସେ ଟିକେ ଫେଣି ଦେବେ ଆଉ ତାପରେ ତାହାକେ ଛାନବେ। ଆଉ ଗରମା ଗରମ ହିଁ ଚାଉଲ୍ ବରାର ଟେଷ୍ଟ ଆଏସି। ତ ଫ୍ରେଣ୍ଡସ୍, ଯେ ରିକ୍ୱେଷ୍ଟ କରିଥିଲେ ମାନେ ତାର ମାନେ ରେସିପି ସେୟାର କରବାର୍ ଲାଗି, ତାଙ୍କର୍ ଲାଗି ଇଟା ଏ। ଆଉ ଯେନ୍ ମାନେ ବହୁତ ଲୋକ୍ ସମସ୍ତେ ଜାନିଥିସନ୍, ଆଉ ବହୁତ କମ୍ ଲୋକ୍ ନାଇଁ ଜାନିଥାନ୍, ଯେନ୍ ମାନେ ନାଇଁ ଜାନି ତାଙ୍କର୍ ଲାଗି ଏ। ଅଧା ଲୋକ୍ ଫେର୍ ବୋଲସନ୍ କେତେ ସିମ୍ପଲ୍ ଜିନିଷ୍ ମାନେ ବତଉଛେ ବୋଲସନ୍, ତ ହେନ୍ତା ନାଇଁ ବୋଲବେ। ଆଉ ଯେ କହିଥିଲେ ତାଙ୍କର୍ ଲାଗି ଇଟା ଏ। ତ ଦେଖୁନ୍, ଆଉ ଯଦି କିଛି ପ୍ରୋବ୍ଲେମ୍ ହେଲେ କହେବେ। ତ ଫ୍ରେଣ୍ଡସ୍, ମୋର୍ ଆଉ ଗୁଟେ ଭ୍ୟୁଅର୍ ମାନେ ମତେ ପଚରେଇଥିଲେ ଯେ ମାନେ ମୋର୍ ଫୁଡ୍ ହ୍ୟାବିଟ୍ କାଣା, ମୁଇଁ କାଣା ଖାଏସିଁ, କେନ୍ତା କରି, ମାନେ ବେବି ଯେହେତୁ ଛୋଟ୍ ଅଛେ, ମୋର୍ ପ୍ରିୟୁ ଛୋଟ୍ ଅଛେ, ତ ମୁଇଁ କାଣା ଖାଏସିଁ। ତାଙ୍କର୍ ନିଜର୍ ବି ପୁଅଟେ ଛୋଟ୍ଟା ଅଛେ, ତ ସେଥିର୍ଲାଗି ସେ ମୁଇଁ କାଣା ଖାଏସିଁ, କେନ୍ତା ଖାଏସିଁ ଯେ ମୋର୍ ରୁଟିନ୍ କାଣା ଯେ ମତେ ପଚରେଇଥିଲେ। ତ ସେଟା ମୁଇଁ ଆପଣମାନଙ୍କର୍ ସାଙ୍ଗେ ଇହାଦେ ସେୟାର କରୁଛେଁ, ଶୁନୁନ୍। ତ ଫ୍ରେଣ୍ଡସ୍, ମୁଇଁ ଯେତେବେଲେ ସକାଲୁ ଉଠ୍ସିଁ, ସକାଲୁ ଉଠିକରି ବ୍ରଶ୍ କରିଦେଇ ସାରିଲା ପରେ ମୁଇଁ ଗୁଟେ ମାନେ ଏସିଡ଼୍ ମେଡ଼ିସିନ୍ଟେ ଖାଏସିଁ। ଆଉ ବେବିକେ 6 ମନ୍ଥ ହେବାର୍ ତକ୍ ମୋର୍ ଇଟା ମାନେ କଣ୍ଟିନ୍ୟୁ ହେବା ଇ ରୁଟିନ୍ଟା। ତ ତ ମାନେ ଛୁଆ 6 ମାସର୍ ହେବାର୍ ତକ୍ ମା'ର ରୁଟିନ୍ କେନ୍ତା ରହେବାର୍ କଥା, ମାନେ ଖାଇବାର୍ ପିଇବାର୍ଟା, ସେଟା ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରୁଛେଁ। ତ ଫ୍ରେଣ୍ଡସ୍ ମାନେ, ମୁଇଁ ମାନେ ସକାଲୁ ଯେନ୍ ଉଠ୍ସି, ମାନେ ବ୍ରସ୍ ବ୍ରୁସା କରିକରି, ଗଧା ପଧା ସାରିକରି ମୁଇଁ ତାର୍ ପରେ କାଁ କରସି, ଏସିଡ଼୍ ମେଡ଼ିସିନ୍ ଗୁଟେ ଖାଏସି। ଖାଇ ଦେଇ ସାରଲା ପରେ ତାର୍ ପରେ ମୁଇଁ ମାନେ ଖାଏସି, ପିଇସି ଶାଗୁ। ତ ଶାଗୁ ଯେନ୍ ମୁଇଁ ଆପଣମାନଙ୍କୁ ଆଗରୁ ବି କହିଛେଁ, ଶାଗୁ ପିଇଲେ କାମ୍ ଦେସି, ଖାଇଲେ କାମ୍ ନି ଦିଏ ବୋଲିକରି। ତ ଶାଗୁ ମୁଇଁ ପିଇସି। ଆଉ ତାର୍ ପରେ ଏଥର ମୁଇଁ ମାନେ ମୋର୍ ଯାହା କିଛି ହଉ, ଚାହା ଚୁହି ଟିକେ ପିଇବାର୍ ଅଛେ ପିଇମି, ନାହେଲେ ଟିଫିନ୍ କାଣା ଖାଇବାର୍ ଅଛେ ଖାଇକରି ତାପରେ ମୁଇଁ ମୋର୍ ଫେର୍ ଚାହା ପିଇସି। ତ ଟିଫିନ୍ରେ ମୁଇଁ ଖାଏସି କାଣା? ଟିଫିନ୍ରେ ମୁଇଁ ପ୍ରାୟ ଦିନ ଖାଏସି ରୁଟି ତରକାରୀ, ନାହେଲେ ରୁଟି ଆଉ ଚାହା। ଚାହା ମତେ ସୁଟ୍ କରସି, ତ ରୁଟି ଚାହା ଖାଇଲେ ଏସିଡ଼୍ ନାଇଁ ହୁଏ, ଆଉ ଏସିଡ଼୍ ମେଡ଼ିସିନ୍ ବି ଖାଉଛେଁ ବୋଲିକରି ମୁଇଁ ତ ମାନେ ପ୍ରାୟ ଦିନ ରୁଟି ଚାହା, ନାହେଲେ ରୁଟି କ୍ଷୀର, ନାହେଲେ ରୁଟି ଆଉ ଯେ ତରକାରୀ କରିକରି ଖାଏସି। ସକାଲୁ ସକାଲୁ ମତେ ଟିକେ ରୁଟି ତରକାରୀ ବେଶୀ ପସନ୍ଦ ନି ଲାଗେ, ପ୍ରାୟ ଦିନ ହେଥିର୍ ଲାଗି ରୁଟି ଆଉ ଚାହା କରିକରି ଖାଏସି। ତାପରେ କେଭେ କେନ୍ତା ଯଦି ବରା ହେଲା, ପକୁଡ଼ି ହେଲା, ଚକୁଳି ହେଲା, ଇଟଲି ହେଲା, ମାନେ ଯାହା ବି ହେଲା, ଉପମା ଫୁପମା ହେଲା, ତ ଇ ସବୁ ମୁଇଁ ଖାଏସି। ସୁଜି ଉପମା ଟିକେ ଆଭଏଡ଼୍ କରସି, ବେଶୀ ଏସିଡ଼ିଟି ହେସି ବୋଲିକରି। ବାକି ସବୁ ଜିନିଷ ମୁଇଁ ମାନେ ମୋର୍ ଖାଦ୍ୟରେ ସବୁ ସାମିଲ୍ ହେସି। ଆଉ ଦେଖୁନ୍, ମାନେ ସେଟା ସରଲା, ସେଟା ସରଲା ପରେ ତାପରେ ଯେତେବେଲେ ଲଞ୍ଚ ଖାଏସୁଁ, ତ ଲଞ୍ଚ ଖାଏବାର୍ ଟାଇମ୍ ଆମର୍ ମାନେ ଘର୍ ମାନଙ୍କୁ ଟିକେ ଲେଟ୍ ହେଇଯାଏସି। ପ୍ରାୟ 1, 1:30 ନିହାତି ହେସି, ଦିନେ ଦିନେ ତ 2, 2:30 ବି ହେଇଯାଉଛେ। ଛୋଟ୍ ଛୁଆରେ ଏତେ ଲେଟ୍ ନି କରବାର୍ କଥା। ତ ଭୋକ୍ କରବାର୍ ଆଗରୁ ଏକା ନିଜେ ଟିକେ ସତର୍କ ହେଇକରି ଖାନା ଖାଇଲେ ଛୁଆକେ ଏସିଡ଼୍ ନି ହୁଏ, ଆଉ ଛୁଆର୍ ଦେହ ଭଲ୍ ରହେସି। କେତେଟା ଛୁଆ ଯଦି ବେଶୀ ଝାଡ଼ା ଫାଡ଼ା ପ୍ରୋବ୍ଲେମ୍ ଥିବା ବେଲେ ସେମାନଙ୍କୁ ଝାଡ଼ା ବି ହେଇଯାଏସି, ପେଟ ଗରମ୍ ହେଇକରି। ତ ନିଜେ କସସ୍ ରହେବାର୍ କଥା। ତ କିନ୍ତୁ ଫ୍ୟାମିଲିରେ ଥିଲେ ହଉ କି ଏକ୍ଲା ବି ଥିଲେ ହଉ, ମାନେ ଟିକେ ସୁବିଧା ନି ହୁଏ, ଲଞ୍ଚର ଟାଇମିଂ ସେଟ୍ ନି ରହେ। କିନ୍ତୁ ଏକ୍ଚୁଆଲି ମାନେ ଯେନ୍ ମାନଙ୍କର୍ ମାନେ ବେବି ଛୋଟ୍ ଅଛେ, ସେମାନେ କାଁ କରବାର୍ କଥା, ମାନେ 12:30 ବଜେ ଆଡ଼େ ସେମାନେ ତାଙ୍କର୍ ଲଞ୍ଚଟା କରିଦେବାର୍ କଥା। ତ ଫ୍ରେଣ୍ଡ, ଯେହେତୁ ମୋର୍ ଜୁଡ଼େ ଛୁଆ ହଉଛନ୍ ଆର୍ ବହୁତ ପ୍ରକାର ଜଞ୍ଜାଲ ସାଙ୍ଗେ ଘରର୍ ରନ୍ଧା ବଢ଼ା, ଘର୍ ସମ୍ଭଲା ସବୁ କରବାକେ ପଡ଼୍ସି। ମା'ର୍ ହାତ୍ ଭାଙ୍ଗିଛେ, ମା ଘରେ ବି ସମାନ ରୁଟିନ୍ ଆଉ ଶାଶ୍ ଘରେ ବି ସମାନ ରୁଟିନ୍ ହେସି। ମା ଘରେ ଟିକେ ଫରକ୍ ଇଟା ରହେସି ଯେ କେତେଟା ଆମର୍ ଘରେ ବେଶୀ ଖାନା ପିନାରେ କେଚ୍ କେଚ୍ ନାଇଁ, ଯାହା ବି ରାନ୍ଧସୁଁ ସଭେ ଖାଏସୁଁ, ତ ସେଥିର୍ ଲାଗି ବୋଲିକରି ପ୍ରୋବ୍ଲେମ୍ ନି ଥାଏ, ଟିକେ ନର୍ମାଲି ଚଲି ଯାଏସି। ଆଉ ଶାଶ୍ ଘରେ ଆମର୍ ମାନେ କିଏ କାଣା ଖାଏବା କାଣା ନି, ପିଆଜ୍ ରସୁନ୍ ସବୁ ଜିନିଷ ବାଛବାକେ ପଡ଼୍ସି, ତ ଇନର୍ ରୁଟିନ୍ ଟିକେ ଅଲଗା ରହେସି। ତ ଫ୍ରେଣ୍ଡସ୍ ମାନେ, ମୋର୍ ଖାନା ପିନା ପ୍ରାୟ 1, 1:30 ବି ହେନ୍ତା ହେସି, 2, 2:30 ବି ବାଜସି। କିନ୍ତୁ ସେ ଭିତରେ ମୁଇଁ କାଁ କରସି, ମତେ ଯଦି ଭୋକ୍ କଲା ବୋଇଲେ ମୁଇଁ ସେ ଭିତରେ ଆଇଦର୍ ବିସ୍କିଟ୍ ହଉ କି କିଛି ବି ସ୍ନାକ୍ସ ଆଇଟମ୍, ମାନେ ଯେନ୍ତା ମିକ୍ସଚର୍ ମୁକ୍ସଚର୍ ହେନ୍ତା ଟିକେ ପ୍ରାୟ ଆଭଏଡ଼୍ କରସି। ଚୁଡ଼ା ଭଜା ହେଲା, ମାନେ ବିସ୍କିଟ୍ ହେଲା କି କିଛି ଫ୍ରୁଟ୍ସ ହେଲା, ଏନ୍ତା ଏପଲ୍ଟେ ହେଲା, କିଛି ଅଙ୍ଗୁର୍ ହେଲା, ଏନ୍ତା ମୁଇଁ ଟିକେ କିଛି ଖାଇ ଦେଇଥିସି। ଆଉ ତାପରେ ଥିସି, ଭୁକେ କିନ୍ତୁ ବିଲକୁଲ୍ ବି ନି ରହେ। ତାର୍ ପରେ ଯେନ୍ ଖାନା ସରି ଯାଏସି, ଖାନା ସରିଗଲା ପରେ ମୁଇଁ କାଁ କରସି, ଖାଇ ସାରଲା ପରେ ମାନେ ଜୁଆଣି ଟିକେ ଟିକେ ସବୁବେଲେ ମୁଇଁ ଯେତେବେଲେ ବି ଖାନା ଖାଇ ସାରସି, ଜୁଆଣି ଟିକେ ଟିକେ ଧରସି। ଜୁଆଣି ଟିକେ ଟିକେ ଧରଲେ କାଁ ହେସି, ପାଟିରେ ତାର୍ ରସଟା ମାନେ ବଡି ଭିତରକେ ଗଲେ ଏସିଡ଼୍ ନି ହୁଏ। ଆଉ ଛୁଆର୍ ଉପରେ ମାନେ ଛୁଆକେ ହଇରାଣ ହେବାକେ ନି ପଡ଼େ। ନହେଲେ ଛୁଆମାନଙ୍କୁ ବହୁତ୍ ଏସିଡ଼୍ ହେସି ଆର୍ ଛୁଆମାନେ କାଁ କରସନ୍, ମାନେ ବାନ୍ତି କରସନ୍। ପ୍ରିୟୁ ବି ବାନ୍ତି କରସି, ପ୍ରିୟୁ ବାନ୍ତି ନି କରେ ଏଟା ନୁହେଁ ସେ, ଯେହେତୁ ମୁଇଁ ସବୁ ଖାଉଛେଁ, ପ୍ରିୟୁ ବି ବାନ୍ତି କରସି, କିନ୍ତୁ ବହୁତ୍ ନି କରେ ଆର୍ ବହୁତ୍ ହଇରାଣ ସେ ନି ହୁଏ। ଆଉ ମାନେ କ୍ଷୀର ଉପରେ ବି ମାନେ ଇଟା ରହେସି, କେତେଟା ମା'ର କ୍ଷୀର ବହୁତ୍ ଏସିଡ଼ିକ୍ ଥିସି, ତ ଛୁଆମାନେ ବହୁତ୍ ବାନ୍ତି କରସନ୍ ଆଉ ବହୁତ୍ ଝାଡ଼ା ହେସି ଛୁଆମାନଙ୍କର୍, ଛୁଆମାନେ ବହୁତ୍ ମୁଟା ହେସନ୍। ଆଉ ମାନେ କମ୍ ଏସିଡ଼ିକ୍ କ୍ଷୀରରଟା ଛୁଆମାନେ ବେଶୀ ମୁଟା ନାଇଁ ହୁଅନ୍, ନର୍ମାଲ୍ ଫିଗର୍, ସାଉଣ୍ଡ ଫିଗର୍ ରହେସି, ବାନ୍ତି ବି ବେଶୀ ନାଇଁ କରନ୍ କି ଝାଡ଼ା ଫାଡ଼ା ବି ବେଶୀ ନାଇଁ ହୁଏ। ଆଉ ଗୁଟେ ଜିନିଷ ଜାଣିଥିବେ ଯେ ଛୁଆର ୱେଟ୍ ଯଦି ଠିକ୍ ଅଛେ, ସହଜେ ତାହାକେ ଝାଡ଼ା ନି ହୁଏ, ଜନ୍ମ ବେଲେ ଯଦି ୱେଟ୍ ତାର୍ ଠିକ୍ ହେଇକରି ସେ ଜନ୍ମ ହେଇଛେ ବେଲେ। ତାପରେ ଫ୍ରେଣ୍ଡସ୍ ମାନେ, ମୋର୍ ସେଟା ତ ଗଲା ଡେ ଟାଇମ୍ର ରୁଟିନ୍। ତାପରେ ଯେତେବେଲେ ମାନେ ଖାଇ ପିଇ ସାରଲା ପରେ କେନ୍ ଦିନ ମତେ ଟାଇମ୍ ମିଲସି ରେଷ୍ଟ କରବାର୍ ଲାଗି, ତ କେନ୍ ଦିନ ନାଇଁ ମିଲେ। ଦିନେ ଦିନେ ପ୍ରିୟୁ ଉଠି ଯାଇଥିବା, କେନ୍ ଦିନ ପ୍ରାନ୍ସି ଶୁଇବାର୍ ଥି ଅସୁବିଧା କରବା, ଏନ୍ତା କରିକିରି ମତେ ଶୁଇବାର୍ ଲାଗି ବି ମାନେ ଫୁରସତ୍ ନି ମିଲେ, ନି ଶୁଇପାରେ। ଯଦି ବି ନି ଶୁଇପାରିଲି, ତାହେଲେ ବି ମାନେ ମୁଇଁ ବ୍ଲଗ୍ ଫ୍ଲଗ୍ କାମ୍ କରି କରି କି ଛୁଆ ସମ୍ଭଲେଇ କରି ଦିନ ଭର୍ ରହିଗଲା ପରେ ଶୁଇକରି ଉଠଲା ପରେ ଦେଖିବେ, ଯେନ୍ ମା ମାନେ ଫିଡ଼୍ କରାସନ୍ ସେମାନଙ୍କୁ ପ୍ରଚୁର ଭୁକ ହେସି, ମତେ ବି ଭୋକ୍ କରସି। ତ ମୁଇଁ ଫେର୍ ଶାଗୁ ଖାଏସି। ଆଉ ଡେ ଟାଇମ୍ ଯେନ୍ ଆପଣମାନଙ୍କୁ କହିଲି ଲଞ୍ଚ ଆୱାର୍ ଆଗରୁ, ସେ ଟାଇମ୍ରେ ବି ଦରକାର ପଡ଼ଲେ ମୁଇଁ ଶାଗୁ ପିଇଦେସି। ତ ଶାଗୁ ପିଇ ଦେଇ ସାରଲା ପରେ ତାର୍ ପରେ ମୁଇଁ ଚାହା ପାଏନ୍ ଟିକେ କି ଜାଣା ବି ହଉ ପିଇସି। ଆଉ ଫେର୍ ସନ୍ଧ୍ୟା ଟାଇମ୍ରେ ଜାଣା ନି ହେଲେ ଜାଣା ଟିକେ ଟିଫିନ୍ କରସି, ଯେନ୍ତା କି କହିଲି ଯେନ୍ତା ଆପଣମାନଙ୍କୁ ଚୁଡ଼ା ଭଜା ହେଲା କି କେଭେ ମୁଢ଼ି ଟିକେ ହେଲା, ହୁଡ଼୍ମୋ ପ୍ରାୟ ଖାଏସି। ମୁଢ଼ି ଖାଇଲେ ଛୁଆମାନଙ୍କୁ ଚୁନା ହେସି ବଲସନ୍, ଚୁନା ବେଲେ କିଛି ବି ନୁହେଁ, ସେ ଏସିଡ଼୍ ଆଏ। ତ ସେ ମାନେ ମୁଢ଼ି ଟିକେ ଆଭଏଡ଼୍ କରିକି ହୁଡ଼୍ମୋ ଖାଏସି, ବ୍ରେଡ଼୍ ଖାଏସି, ତାପରେ ଚୁଡ଼ା ଭଜା ଟିକେ ହେଲା କି ମାନେ ବିସ୍କିଟ୍ ହେଲା, ଇ ସବୁ ମୁଇଁ ଖାଏସି। ତାର୍ ପରେ କାଁ ହେସି, ଫେର୍ କେଭେ କେନ୍ତା ହେଭି ଟିଫିନ୍ ଟିକେ ବି ହେଇଯାଏସି। ଆଉ ତାପରେ ରାତିରେ ମୋର୍ ହେସି ଡିନର୍ ଟାଇମ୍। ଡିନର୍ ଟାଇମ୍ରେ ମୁଇଁ ଖାଏସି ରୁଟି, ତରକାରୀ, କ୍ଷୀର, ଆଉ ଦିନେ ଦିନେ ମାନେ ମୋର ଏଇଟା ମାନେ ପିଇସି ହର୍ଲିକ୍ସ, ମଦର ହର୍ଲିକ୍ସ ଟିକେ ପିଇସି। ମଦର ହର୍ଲିକ୍ସ ବେବି ଟାଇମ୍ରଟା ମୋର୍ ବଲି ପଡ଼ିଛେ, ତ ସେଟା ମାନେ ସୋର୍ କରିକରି ମାନ୍ୟବର ଦୁଇ ପ୍ୟାକେଟ୍ ଧରି ଆଣିଥିଲେ, ତ ସେଥିର୍ଲାଗି ସେଟା ବଳି ପଡ଼ଲା ବେଲେ ମୁଇଁ ସେଟାକେ ମାନେ କେଭେ କେନ୍ତା ସୋର୍ କଲେ ଟିକେ ଟିକେ ପିଇଦେସି। ଏନ୍ତା ମୋର୍ ରୁଟିନ୍ରେ ସାମିଲ୍ ନି କରେ। ଯେହେତୁ ଖାନା ମୁଇଁ ସବୁ ପ୍ରକାରର ଖାନା ଖାଏସି, ତ ସାମିଲ୍ ନି କରେ। ତ ଆପଣମାନଙ୍କୁ ମୁଇଁ କହୁଛେଁ, ମୁଇଁ ଲଞ୍ଚରେ ଖାଏଲା ବେଲେ ଘରେ ଯାହା କିଛି ବି ବନା ହେସି, ସବୁ ଜିନିଷ ମୁଇଁ ଖାଏସି। ନି ଖାଏ ବେଲେ ସାରୁ ନି ଖାଏ, ଭେଣ୍ଡି ନି ଖାଏ, ଆଉ ଯେ ବେଶୀ ଖଟା ନାଇଁ ଖାଏ, ବେଶୀ ସ୍ପାଇସି, ବେଶୀ ଅଏଲି ଜିନିଷ ନାଇଁ ଖାଏ। କିନ୍ତୁ ମୁଇଁ ମାନେ ଭାତ, ଡାଲି, ତରକାରୀ, ଶାଗ, ମାଛ, ମାଂସ, ତାପରେ ଆମର ପାତଲଘଣ୍ଟା ଖଟା ଟିକେ ହେଲା, ଲେମ୍ବୁ ଟିକେ ହେଲା, କି କେନ୍ ଆଚାର୍ ଟିକେ ହେଲା, ଏନ୍ତା ମୁଇଁ ସବୁ ଖାଏସି। ବହୁତେ ଆମିଲ୍ ବି ଖାଏସି, କିନ୍ତୁ ଆମିଲ୍ କମ୍ ପରିମାଣରେ ଖାଏସି। ବହୁତେ ନି ଖାଏ, ଆମୁଲ୍, ତେନ୍ତେଲ୍ ଇ ସବୁ ଟିକେ ଆଭଏଡ଼୍ କରସି। ଆଉ ବହୁତେ ଅଏଲି ଆଉ ବହୁତେ ସ୍ପାଇସି ଜିନିଷ ମୁଇଁ ବହୁତ କମ୍ ଖାଏସି, ବେଶୀ ନି ଖାଏ। ଆଉ ଲଞ୍ଚର ମୋର୍ ମାନେ ଗୁଟେ ସିଡ୍ୟୁଲ୍ ଅଛେ ଯେ ମାନେ ମୁଇଁ ମାନେ ସେ ଭାତଟା ଠିକ୍ ପରିମାଣରେ ଖାଏସି। ଆଉ ଡାଲି ବି ପିଇସି ଭଲ୍ କରି। ଡାଲି ମାନେ ପାଣି ନୁହେଁସେ, ଡାଲି ପୁରା ଖାଏସନ୍ ଯେନ୍ତା ହେନ୍ତା ଖାଏସି ମୁଇଁ। ଚଣା ତରକାରୀ ପତର୍ ହେଲା, ସେଟା ବି ଖାଏସି। ମାନେ ଦହି ଟିକେ ନି ଖାଏ, ଥଣ୍ଡା ହେବା ଛୁଆକେ ବୋଲିକରି, ମତେ ବି ସୁଟ୍ ନି କରେ, ସେଥିର୍ଲାଗି ବୋଲି ନି ଖାଏ। କାକୁଡ଼ି ଦହି, ଫେର୍ ବି ଦହି କାକୁଡ଼ି ଯଦି ବନା ହେଇଛେ ଘରେ ବେଲେ ଟିକେ ବାକିରେ ମୁଇଁ ଖାଏସି। ତ ଏତ୍କି କଥା ହେଲା ଭିତରେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ପିଆଜ ଶାଗ ବନଉଥିଲି, ରେଡ଼ି ହେଇ ସାରିଲାନ। ତାପରେ ଏଇଟା ମାନେ କାଟିକି ରଖିଛେଁ ଚକା ଖଡ଼ା ଶାଗ। ଚକା ଖଡ଼ା ଗୁଟେ ମିଲସି, ବହୁତ ଟେଷ୍ଟି ଲାଗ୍ସି, ଆମର୍ ଗାଁରେ ମିଲସି ସେ ଶାଗ। ତ ଚକା ଖଡ଼ା ଶାଗ କାଟିକି ରଖିଛେଁ, ହେଟା ବନାମି। ମା ଯେହେତୁ ପିଆଜ ଶାଗ ନାଇଁ ଖାନ୍, ତ ଚକା ଖଡ଼ା ଶାଗ ତାଙ୍କର୍ ଲାଗି, ତାଙ୍କର୍ ଫେଭରାଇଟ୍, ସେଟା ବନଉଛେଁ। ଆଉ ଫ୍ରେଣ୍ଡସ୍, ତାପରେ ଦେଖୁନ୍, ମାନେ ଆପଣମାନେ ଯଦି ମାନେ ଛୁଆକେ କ୍ଷୀର ଖୁଅଉଛନ୍ ଆଉ ସବୁ ପ୍ରକାର ଖାଦ୍ୟ ଯଦି 45 ଦିନ ଭିତରେ ଅଭ୍ୟାସ ନି କରବେ, ଛୁଆକେ 45 ଦିନ ହେଲା ଭିତରେ ଯଦି ଅଭ୍ୟାସ ନାଇଁ କରବେ, ତାହେଲେ ଛୁଆର୍ ଦିହେ ଆଉ କିଛି ବି ନାଇଁ ଯାଏ ସହଜେ। ଆର୍ ଯେଭେ ବି ଆପଣ ଅଲଗା ଖାଦ୍ୟ ଖାଇ ବସବେ, ଛୁଆକେ ଝାଡ଼ା ହେବା, ବାନ୍ତି ହେବା, ଛୁଆର୍ ଦିହି ଖରାପ ହେବା, ଏସିଡ୍ ହେବା, ବିଭିନ୍ନ ପ୍ରକାର ପ୍ରୋବ୍ଲେମ୍ ହେସି। ହେଥିର୍ଲାଗି ମୂଳରୁ ଏକା ଛୁଆ ଛୋଟ୍ ଥିଲା ବେଲୁ ଏକା ସବୁ ପ୍ରକାର ଖାଦ୍ୟ ଅଭ୍ୟାସ କରବାରଟା ଜରୁରୀ ଏ, ଯେନ୍ତା କି ମୁଇଁ କରିଥିଲି। ମୁଇଁ ଇହାଦେ ମିଠା ମିଠା ବି ଖାଏସି, ରାତିରେ ରୁଟି ଖାଇଲା ବେଲେ ମିଠା ବି ଗୁଟେ ଯୁଡ଼େ ଖାଏସି, ମାନେ କ୍ଷୀର ପିଇସି। ତାପରେ କେନ୍ ଦିନ ହର୍ଲିକ୍ସ ପିଉଛେଁ, କେନ୍ ଦିନ ବର୍ନଭିଟା, କେନ୍ ଦିନ ପ୍ରୋଟିନ୍ ପାଉଡ଼ର, ମନ୍ ଖୁସି ତାର୍ ମାନେ ଯେନ୍ ଦିନ ଯେନ୍ଟା ଲାଗଲା। ତାପରେ ରୁଟି କିନ୍ତୁ ପାଞ୍ଚ ଛଅଟା ମୁଇଁ ଖାଇଦେସି। ଆଉ ତାପରେ ଏତ୍କି ମୋର୍ ରହେଲା ଖାନା ପିନା ଭିତରେ କଦଳୀ, ବାଇଗଣ, ମାନେ ଆମର୍ ପୁଟଲ୍, ଫୁଲକୁବି, ବନ୍ଧାକୁବି। ପହଲା ପହଲାରୁ ଗ୍ୟାସ୍ ପ୍ରୋବ୍ଲେମ୍ ଲାଗି ଅପରେସନ୍ ଯେନ୍ ହେଇଥିଲି, ତାର୍ ପରେ ପରେ ମୁଇଁ କିଛି ଦିନ ତକ୍ ବନ୍ଧାକୁବି ଆଉ ଫୁଲକୁବି ନି ଖାଉଥାଏ, ଗ୍ୟାସ୍ ହେସି ବୋଲିକରି। ଇହାଦେ କିନ୍ତୁ ସେଟା ବି ମୁଇଁ ଖାଉଛେଁ। ଆଉ ଯାହା ବି ଖାଇବେ ଆପଣମାନେ, ତାର୍ ସାଙ୍ଗେ ସାଙ୍ଗେ ଯଦି ଖାଇ ସାରିଲା ପରେ ଜୁଆଣି ଟିକେ ଯଦି ଧରୁଛନ୍, ନାହେଲେ ଜୁଆଣିକେ ଟିକେ ଭାଜି ଦେବେ, ଟିକେ କଳା ଲୁଣ ସେଥିରେ ମିଶେଇକରି ରଖିଦେଇଥିବେ, ଆଉ ସେଟା ଯଦି ଗୁଟେ ଗୁଟେ ଛୋଟ୍ ମାନେ ଟି ସ୍ପୁନ୍ରେ ଯଦି ଆପଣ ଖାଉଛନ୍ ଖାଇ ସାରିଲା ପରେ, ତାହେଲେ ସହଜେ ଏସିଡ୍ ପ୍ରୋବ୍ଲେମ୍ ନାଇଁ ବାହାରେ। ଆଉ ରାତିରେ ଶୁଇଲା ବେଲେ ଅଭିପତ୍ତିକର ଚୂର୍ଣ୍ଣ ଯଦି ଖାଇବେ, ତାହେଲେ ଏସିଡ୍ ନାଇଁ ହୁଏ, ଯେନ୍ଟା କି ମୁଇଁ ଇହାଦେ ନି ଖାଇ ପାରବାର୍। ବଡ଼ ବୁଇ ବେଲେ ଖାଉଥିଲି। ଆଉ ମୁଇଁ ଅତି ଶୀଘ୍ର ମାନେ ହୀରାକୁଦ ଯିବାର ଅଛେ, ତ ଯିବାର ଆଗରୁ ମୁଇଁ ଅଭିପତ୍ତିକର ଚୂର୍ଣ୍ଣ ଧରିକରି ଯିମି। ରାତିରେ ଯଦି ଆପଣମାନେ ଅଭିପତ୍ତିକର ଚୂର୍ଣ୍ଣ ଖାଉଛନ୍, ତାହେଲେ କାଁ ହେବା କି ମାନେ ଝାଡ଼ା ସଫା ହେବା, ଏସିଡ୍ ନାଇଁ ହୁଏ। ତ ଇଟା ହିଁ ହଉଛେ ମୋର୍ ରୁଟିନ୍। ଆଉ ଖାନା ପିନା ଯଦି ଠିକ୍ ଠାକ୍ କରବେ, ତାହେଲେ ଛୁଆର୍ ଦେହରେ ସବୁ ଜିନିଷ ଯାଇକରି ସବୁ ଭିଟାମିନ୍, ଛୁଆମାନେ ଭଲସେ ବଢ଼ବେ ବି। ଆର୍ ମା'ର୍ ମନ୍ ଯଦି ଖୁସ୍ ରହେଲା, ଛୁଆର୍ ସାଙ୍ଗେ ସେ ଭଲ୍ ଟ୍ରିଟ୍ କରବା, କ୍ଷୀର ଯେନ୍ ଛୁଆ ପିଇବା, ଛୁଆ ବି ମାନେ ମାନେ ଜୟଫୁଲ୍ ରହେବା, ଖୁସି ରହେବା ସେ। ଆଉ ଯେ ମା ଛୁଆ ଦୁଇ ଜଣଙ୍କର ମାନେ ହେଲ୍ଥ କଣ୍ଡିସନ୍ ଭଲ୍ ରହେବା। ତାପରେ ଆପଣମାନଙ୍କର ଯେନ୍ମାନଙ୍କର ମାନେ ହଉଛେ, ଯେନ୍ମାନଙ୍କୁ ଭଲ୍ ଲାଗୁଛେ, ଛତୁଆ ବି ଖାଇପାରବେ। ଅଙ୍ଗନବାଡ଼ିରେ ଯେନ୍ ଛତୁଆ ସପ୍ଲାଏ ହଉଛେ, ସେଟା ବି ଆପଣମାନେ ବନେଇକରି ଖାଇପାରବେ। ତାପରେ ମାର୍କେଟରେ ନାହେଲେ ଯାହାକେ ଟେଷ୍ଟ ଭଲ୍ ନି ଲାଗ୍ବାର୍, ମାର୍କେଟରେ ଛତୁଆ ମିଲୁଛେ, ସେଟା ବି ଖାଇପାରବେ, କିଛି ଅସୁବିଧା ନାଇଁନ। କେନ୍ ଦିନ ଚୁଡ଼ା ବତରେଇ କରି ଖାଇପାରବେ। କଦଳୀ, ଆଉ ଗୁଟେ ଜିନିଷ କହୁଛେ ମୁଇଁ ଆପଣମାନଙ୍କୁ, ମୁଇଁ ପାଚଲା କଦଳୀ ଟିକେ ନାଇଁ ଖାଏଁ, ଯେହେତୁ ମତେ ସୁଟ୍ ନି କରେ, ଆରୁ ମାନେ ମୋର୍ ଛୁଆକେ ବି କଫ ହେବା ବୋଲି ମତେ ଡର୍ ଲାଗ୍ସି। ତ ଫ୍ରେଣ୍ଡସ୍, ମେନ୍ ଜିନିଷ ହେଲା ଆପଣମାନେ ସବୁ ପ୍ରକାର ଭେଜିଟେବୁଲ୍, ମାଛ, ମାଂସ ସବୁ ଖାଇପାରବେ, କିନ୍ତୁ ମଟନ୍କେ ଟିକେ ବେଶୀ ନି ଖାଇବେ, କମ୍ ପରିମାଣରେ ଖାଇବେ। ଆଉ ମୁଇଁ ତ ଷଠି ଦିନ ଠାନୁ ଏକା ମାଛ ମାନେ ଖାଇଥିଲି, ଆମର୍ ଷଠି ପୂଜାରେ ମାଛ ଲାଗ୍ସି, ଆଉ ସବୁନୁ ମୁଇଁ ସବୁ ପ୍ରାୟ ଖାଇଛେଁ। ତ ଦେଖୁନ୍, ଇଟା ଆମର୍ ଆରିୟାନା ଆମର୍ ପ୍ରାଂଶୀକେ କରୁଥିଲା ମେକଅପ୍। ତ ଇଟା ଦୁହି ଭଉଣୀ ବସିକରି ମାନେ ଆରିୟାନା ବଏଲା, "ଆରେ ଭଉଣୀ, ମୁଇଁ ତୋତେ ମେକଅପ୍ କରିଦେମି" କହେଲାକେ ପ୍ରାଂଶୀ ଇଟା ଯାଇଥିଲା, ପ୍ରାଂଶୀକେ ଆରିୟାନା କରୁଥିଲା ଇଟା ମେକଅପ୍। ମାନେ ସେ ତାକେ ଭଲ୍ ଲାଗ୍ସି ସଜେଇ ସୁଜା ହେବାର୍ ଲାଗି ଆରିୟାନାକେ। ସେ ଲିପଷ୍ଟିକ୍, ଆଇବ୍ରୋ ଇଟା ମାନେ ସବୁ ଲଗାସି, ତାରପରେ ଖେଲଲା ବେଲେ କହୁନ୍ ତ, ଏନ୍ତା ସବୁବେଲେ ନାଇଁ, ପାଉଡର ଫାଉଡର ମାଖବା, ତାପରେ ସେ ତାର କାଁ କରସି, କ୍ଲିପ୍ ଲଗାବା, ହେୟାର କ୍ଲିପ୍ ଲଗାବା, ତାପରେ ବିଭିନ୍ନ ପ୍ରକାର ଡ୍ରେସ୍ ପିନ୍ଧବା, ଲଙ୍ଗ୍ ଫ୍ରକ୍ ମାନେ ପିନ୍ଧବା, ଷ୍ଟାଇଲ୍ କରବା, ତାକେ ଭଲ୍ ଲାଗ୍ସି ସେ ସବୁ। ତ ସେ ତାର୍ ଭନିକେ ବି ଡାକିକରି ଇଟା ମେକଅପ୍ କରଉଥିଲା। ଏମା ଟିକେ ଦେଖା ତ, ହସୁଛି ରେ ମୋର୍ ଝିଅ ରେ। ଇସ୍, କେତେ ସୁନ୍ଦର କରି ମାଖିଛେ ରେ ଲିପଷ୍ଟିକ୍। ନିଜେ ବି ମାଖିଛେ, ତାହାକେ ବି ରେତିଛେ। ତ ଦେଖୁନ୍ ଫ୍ରେଣ୍ଡ, ସେ ୟୁଟ୍ୟୁବ୍‌ରୁ ସର୍ଚ୍ଚ କରି କରି, ମାନେ ମେକଅପ୍ ମାଗି କରି, ମାନେ ଦେଖିଛେ। ଆଉ ଯେ ଇଟା ମାନେ ପ୍ରାଂଶୀକେ ମେକଅପ୍ କରୁଛେ। ଆଉ ବ୍ୟୁଟିସିଆନ୍ ମାନେ ଯେନ୍ତା କରସନ୍, ସେନ୍ତା ହିସାବରେ କରବାର୍ ଲାଗି ସେ ଚେଷ୍ଟା କରୁଛେ। ଛୁଆମାନେ ଯଦି ମାନେ ବହୁତ କିଛି ଚାହିଁବେ ବୋଇଲେ ଶିଖିପାରବେ ୟୁଟ୍ୟୁବ୍‌ରୁ। ଆଉ ଯଦି ମାନେ ଖରାପ ରାସ୍ତାରେ ଯିବେ ବୋଇଲେ ବି ଯାଇପାରବେ। ତ ଆମକୁ ପ୍ୟାରେଣ୍ଟସ୍ ମାନଙ୍କୁ ଆଲର୍ଟ ହେଇକି ରହିବାର କଥା ଯେ ଛୁଆ ଆକ୍ଚୁଆଲି ଦେଖୁଛେ କାଣା ମୋବାଇଲ୍ ଦେଖଲା ବେଲେ। ଆଜିକାଲି ଇ ଜମାନାରେ ଛୁଆମାନେ ବିଲକୁଲ ବି ମୋବାଇଲ୍ ନି ଦେଖିକି ରହୁନ୍ ବୋଲବାଟା ବହୁତ କଷ୍ଟକର ଏ। କେନ୍ତା ବୋଇଲେ ଅନଲାଇନ୍ ପାଠ ପଢ଼ା ହଉଛେ ଯେହେତୁ, ମୋବାଇଲ୍ ତାଙ୍କର ପାଖେ ରହୁଛେ। ଆଉ ଗୁଟେ ଗୁଟେ ଛୁଆ ବିଲକୁଲ ବି ନି ଦେଖନ୍, କିନ୍ତୁ ପ୍ରାୟ ଛୁଆ ଆଜିକାଲି ମୋବାଇଲ୍ ଦେଖୁଛନ୍। କିନ୍ତୁ ଛୁଆ କେନ୍ତା କରି ବେଶୀ ଟାଇମ୍ ନାଇଁ ଦେଖବା ଆରୁ ଠିକ୍ ଜିନିଷ ଦେଖବା, ସେଥିର ଲାଗି ପ୍ୟାରେଣ୍ଟସ୍ ହିଁ ଦାୟୀ ଆନ୍। ପ୍ୟାରେଣ୍ଟସ୍‌କେ ଜଗି କରି ରହେବାକେ ପଡ଼ବା, ନିଜେ ଆଲର୍ଟ ରହେବାକେ ପଡ଼ବା। ଆଉ ଯଦି ଛୁଆ ଇଆଡ଼ୁ ସିଆଡ଼ୁ ବେଶୀ ଦେଖୁଛେ, ତାହେଲେ ଚାଇଲ୍ଡ ଲକ୍ ପକେଇ ଦେବାଟା ବେଟର୍ ଏ। ଛୁଆମାନେ ୟୁଟ୍ୟୁବ୍‌ରୁ ଶିଖବା, ଭଲ୍ କଥା ବି ଶିଖିପାରେ ଆର୍ ଖରାପ କଥା ବି ଶିଖିପାରେ। ସେଥିର୍ଲାଗି ଆମକୁ ମାନେ ନିଜର୍ ନଜରରେ ଆଖି ଆଗରେ ରଖିକରି ଛୁଆ କାଣା ଦେଖୁଛେ ଯେ ସେଟା ମାନେ ନିଜେ ସତର୍କ ହେଇକରି ରହେବାକେ ପଡ଼ବା। ତାହେଲେ ଫ୍ରେଣ୍ଡସ୍ ମାନେ, ଆଜିର୍ ବ୍ଲଗ୍ ଆପଣମାନଙ୍କୁ କେନ୍ତା ଲାଗଲା, କାଣା ଲାଗଲା ଯେ କମେଣ୍ଟ କରିକରି ଜଣାବେ। ଆଉ ନେକ୍ସଟ ବ୍ଲଗ୍‌ରେ ଫେର୍ ଆପଣମାନଙ୍କର ସାଙ୍ଗେ ଦେଖା ହେବା। ଆଉ ଯେ ଫ୍ରେଣ୍ଡସ୍, ମୁଇଁ ଆଜିର୍ ବ୍ଲଗ୍‌କେ ଏଇଠାନେ ରଖୁଛେଁ। ଆଉ ମାନେ ଆପଣମାନଙ୍କୁ ଅଶେଷ ଅଶେଷ ଧନ୍ୟବାଦ। ଏନ୍ତା ମୋର୍ ସାଥ୍ ଦେଇ ଚାଲିଥାଉନ୍, ଆପଣମାନଙ୍କର ସାଥ୍ ମିଲଲେ ମୁଇଁ ଆଗକେ ଆଗକେ ବଢ଼ି ବଢ଼ି ଚାଲମି। ରହୁଛେ ଫ୍ରେଣ୍ଡସ୍, ବାଏ।